ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ମିଲି ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମିଲିସ୍ କିଚେନ୍ରେ। ତ ଆଜି ମୁଇଁ ଫେର୍ ଗୁଟେ ନୂଆ ରେସିପି ନେଇକରି ଆସିଛେଁ, ଯାହାର ନାଁଟା ହଉଛେ ଅପେ। ଆଉ ସେଟା ପୁରା ଫଟାଫଟ ବନି ଯାଏସି, ଛୁଆମାନଙ୍କର ଟିଫିନ୍ ଲାଗି ପୁରା ପରଫେକ୍ଟ। ତ ଚାଲ ଦେଖମା ଆମେ ଅପେରେ କାଁ କାଁଟା ଲାଗ୍ସି ଯେ। ହଁ, ଆଉ ଗୁଟେ କଥା, ଯଦି ଆପଣମାନଙ୍କୁ ମୋର୍ ରେସିପି ମାନେ ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ, ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ, ଆଉ ମୋର୍ ଫେସବୁକ୍ ପେଜ୍ ଆଉ ଇନଷ୍ଟା ପେଜ୍ରେ ଫଲୋ କରବାର୍କେ ନାଇଁ ଭୁଲବେ। ତ ଚାଲ ଦେଖମା ଅପେରେ କାଁ କାଣା ଲାଗ୍ସି ଯେ। ତ ଦେଖ, ଇଟା ଅପେ ବନାବାର୍ ଲାଗି ମୁଇଁ ଚାଉଲ୍ ଆଉ ବିରି ନେଇଛେଁ। ଇଟା ମୁଇଁ ଅରୁଆ ଚାଉଲ୍ ନେଇଛେଁ। ଅରୁଆ ଚାଉଲ୍ ନେଇଛେଁ 3 କପ୍ ଆଉ ବିରି 1 କପ୍ ନେଇଛେଁ। ଆଉ ଏଟାକେ ଭଲ୍ସେ ଧୁଇକରି 3-4 ଘଣ୍ଟା ଲାଗି ବୁତରେଇ ଦେଇଥିଲି। ଏଟା ବୁତରି ଗଲା ପରେ ଏଟାକେ ଚାଉଲ୍କେ ପିସି ନେମା। ଦେଖ, ଇଟା ପୁରା ଏତ୍କିରେ ପିସବାର୍ ଏ, ବେଶୀ ପାନିଆ ନାଇଁ କି ବେଶୀ ବହଲ୍ ନି, କାଏଁଯେ କି ଇଟା ଇ ଚାଉଲ୍ଟା ବିରିଟା ଫୁଲବା ଇଟା। ତ ଇଟା ପୁରା ପରଫେକ୍ଟ ଏ, ଏଥିଆ ପାଏନ୍ ଦେବାର୍କେ ନା ପଡ଼େ। ତ ଇଟାକେ ଆମେ ଫ୍ରିଜ୍ରେ ନା ରଖିକରି ବାହାରେ ରଖିଦେମା। ବାହାରେ ରଖ୍ଲେ କାଣା ହେବା କି ଚାଉଲ୍ ବିରିଟା ଫୁଲବା, ଆଉ ଫ୍ରିଜ୍ ଥି ରଖିଦେଲେ କିନି ନା ଫୁଲେ। ତ ଆମେ ଏଟାକେ ବାହାରେ ରଖ୍ମା। ତ ଦେଖ, ଇଟା ସକାଲର୍ ଟାଇମ୍ ଏ, ଇଟା ପୁରା ଚାଉଲ୍ ଆଉ ବିରି ମାନେ କେନ୍ତା ଫୁଲି ଯାଇଛେ, ତାର୍ ଡବଲ୍ ହେଇଯାଇଛେ। ତ ଆମକୁ ଯେତ୍କି ଦରକାର୍ ଆମେ ଗୁଟେ ଅଲଗା ଜାଗାରେ ନେଇଯିମା। ତ ଇଟା ମୁଇଁ ଗୁଟେ ଜାଗାରେ ଟ୍ରାନ୍ସଫର୍ କରି ନଉଛେଁ, ଯେତ୍କି ମତେ ଦରକାର୍ ଅଛେ, ଯେତ୍କି ମୁଇଁ ବନାବି। ତ ଇ ବେଟର୍ରେ କାଁ କାଣା ଦରକାର୍ ଯେ ଦେଖ, ବିମ୍, ଇଟା ମଟର୍ ଚନା ନେଇଛେଁ, ଗାଜର୍, ବିମ୍, ଧନିଆ ପତର୍ ଆଉ ପିଆଜ୍ ନେଇଛେଁ। ଆପଣମାନଙ୍କର୍ ନ ଯଦି ଇ ସବଜି ମାନେ ନାନ ବେଲେ ଖାଲି ପିଆଜ୍ ଆଉ ଟମାଟର୍ ବି ଦେଇପାରବେ, ଆଉ ମିର୍ଚା ଖାଏସନ୍ ବେଲେ ମିର୍ଚା ବି ଦେବେ। ଆଉ ଇଟା ସବୁକେ ମିକ୍ସ କରିଦେମା, ସ୍ୱାଦ୍ ଅନୁସାରେ ନୁନ୍ ଦେଇଦେମା। ଇଥି ଇନୋ ସୋଡ଼ା କିଛି ନା ଲାଗେ। ସବୁ ସବଜିକେ ଦେଇକରି ଭଲ୍ସେ ଫେଟି ନେମା, ଏଟାକେ ଭଲ୍ସେ ମିକ୍ସ କରିଦେମା। ଭଲ୍ସେ ମିକ୍ସ କରଲା ପରେ ଗ୍ୟାସ୍ ଅନ୍ କର୍ମା। ଏଟା ଦେଖ, ଏଟା ଅପେ ବନାବାର୍ ଛଞ୍ଚ ଏ। ଇଟା ମାନେ କିନି ମଲ୍ ମାନକେ ଆରାମସେ ମିଲି ଯାଏସି। ବାସନ୍ ଦୁକାନ୍ ମାନକେ ହେଲେ, ବର୍ତନ୍ ଦୁକାନ୍ ମାନକେ ହେଲେ ଆରାମସେ ପାଇଯିବ ଇଟା। ବେଶୀ ନାଇଁ, ଇଟା 150 କି 200 ଟଙ୍କା ନେସି। ଆଉ ଇଟା ଗରମ୍ ହେଲା ପରେ ଆମେ ତେଲ୍ ଟିକେ ଟିକେ ଦେଇଦେମା, ଏଥି ବେଶୀ ତେଲ୍ ବି ନା ଲାଗେ। ଇଟା କମ୍ ସେ କମ୍ ବନବାର୍ ଲାଗି 10 ମିନିଟ୍ ଲାଗୁଥିବା, ଫଟାଫଟ୍ ବନି ଯାଏସି ଇଟା। ଦେଖ, ଇଟା ତେଲ୍ ଗରମ୍ ହେଲା ପରେ ଆମେ ଅପେର ବେଟର୍କେ ଗୁଟେ ଗୁଟେ ଚାମଚ୍ ଦେଇଦେମା। ସବୁଥିଟା ଦେଇ ସାରଲା ପରେ ଆମେ ଏଟାକେ କଭର୍ କରିନେମା। ଆଉ କିନି ଇତାର୍ ଫ୍ଲେମ୍କେ ଲୋ ଫ୍ଲେମ୍ରେ ବନାବେ। କାଏଁଯେ କି ହାଇ ଫ୍ଲେମ୍ରେ ବନାଲେ ତଲ୍ ଆଡ଼େ ଜଲ୍ଦି ହେଇଯିବା, ଉପର୍ ଆଡ଼େ ନା ହୁଏ, ଭିତର୍ଟା ବି ଭଲ୍ସେ ନା ସିଝେ। ତ ଏଟାକେ ପୁରା ଲୋ ଫ୍ଲେମ୍ରେ ବନାବେ। ତ ଇଟା ଅପେ ବନୁଛେ ବେଲେ, ଚାଲ ଆମେ ତାର୍ ଗୁଟେ ଚଟନିଟେ ବନାମା ଚନା ଦାଏଲ୍ର। ଇଟା ମୁଇଁ ଚନା ଦାଏଲ୍ ଆଉ ମୁଗଫଲି ଦୁହିଟା ନେଇଛେଁ, ଦୁହିଟାକେ ଭାଜି ଦେଇଛେଁ। ଆଉ ଏଥି ଲେସୁନ୍, ଅଦା ଆଉ ମିର୍ଚା, ଧନିଆ ପତର୍ ଦେମା ଆଉ ଏଟାକେ ପିସିଦେମା ପାଏନ୍ ଟିକେ ଦେଇକରି। ଯେତ୍କି ଦରକାର୍ ହେତ୍କି ପାଏନ୍ ଦେବେ, ଇଟା ବେଶୀ ପାଏନ୍ ବି ନାଇଁ ଦେବେ। ଆଉ ସ୍ୱାଦ୍ ଅନୁସାରେ ଇଟା ନୁନ୍ ଦେଲି। ଯେ ଚଟନିଟା ପୁରା ବହଲ୍ ଥିଲେ ଭଲ୍ ଲାଗ୍ସି, ପାନିଆ ହେଇଗଲେ ଟିକେ ଭଲ୍ ନା ଲାଗେ। ତ ଦେଖିବେ ଆଉ ହେ ହିସାବେ ପାଏନ୍ ଦେବେ। ତ ଇ ଅପେ ବି ଦେଖ ଗୁଟେ ସାଇଡ଼୍ରେ ହେଇଗଲାନ, ଟିକେ ଗୋଲ୍ଡେନ୍ ଗୋଲ୍ଡେନ୍ କଲର୍ ହେବା କି ଏଟାକେ ଉଲ୍ଟେଇ ଦେବେ। ଆଉ ଫେର୍ ଘାଏ ଢାପି ନେବେ। ଦେଖ, ଏଇଟା ଚଟନି ହେଲେ ରେଡି ହେଇଗଲା। ଇ ଚଟନି ପତର୍, ଭୁର୍ସୁଙ୍ଗା ପତର୍ ଦେଇକରି ଏଟାକେ ପରଝି ନେବେ। ଦେଖ, ଚଟନିଟା ଏତ୍କିରେ ରଖ୍ବେ। ଅପେର୍ ଲାଗି ଚଟନିଟା ପୁରା ପରଫେକ୍ଟ ଏ। ଚାହେଁବେ ତ ଆପଣମାନେ ଅଲଗା ଚଟନିରେ ବି ଖାଇପାରବେ, ଲେକିନ୍ ଇ ଚଟନିଟା ନି ବେଶୀ ଭଲ୍ ଲାଗ୍ସି ଅପେ ଲାଗି। ସାଉଥ୍ ଇଣ୍ଡିଆନ୍ ଡିଶ୍ ଲାଗି ଇ ଚନା ଦାଏଲ୍ ଚଟନି ପୁରା ବେଷ୍ଟ ଏ। ଏଇଟା ଦେଖ, ଆମର୍ ଦୁହି ସାଇଡ୍ ଆଡ଼ୁ ହେଇଗଲା। ତ ଚାଲ, ଇଟା ତ ହେଇଗଲା ରେଡି। ତ ଇଟା ଆମେ ଗୁଟେ ଜାଗାରେ ନେଇଯିମା। ଦେଖ, ଇଟା ପୁରା ବନିଗଲାନ। ଭିତରଟା ପୁରା ସଫ୍ଟ, ପୁରା ସ୍ପଞ୍ଜି ବାଗିର୍ ବନିଥିସି। ମୋର୍ କ୍ୟାମେରା ଟିକେ ଭଲ୍ ଖରାପ୍ ଅଛେ ତ, ହେଥିର୍ ଲାଗି ଟିକେ ଭଲ୍‌ସେ ନା ଦିଶବାର୍। ବାକି ଘରେ ଟ୍ରାଏ କରବେ, ବନେଇ ଦେଖବେ, ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟରେ ବତାବେ। Thank you.